ଆଜି ମୁଇଁ ଆପଣଙ୍କର୍ ଲାଗି ବହୁତ ଟେଷ୍ଟି, ହେଲ୍ଦି ଆଉର୍ ବହୁତ ହି ଇଜି ରେସିପିଟେ ଆନିଛେଁ। କାଏଁଥି ବନେଇଛେଁ, ଚାଲୁନ୍ ଦେଖମା। ଏଟା ହଉଛେ ବାଜରାର ଅଟା। ବାଜରା ବି ଗୁଟେ ମିଲେଟ୍ ଆଏ, ଆପଣମାନେ ଜାନିଥିବେ, ଆଉ ମିଲେଟ୍ ବହୁତ ହି ହେଲ୍ଦି ଆଏ ଆମର୍ ଲାଗି। ଏଠାନେ ସେଥିରେ ମୁଇଁ ଟିକେ ଅଦା ଲେସୁନର ପେଷ୍ଟ, ଗାଜରକେ କୁରି କରି, କ୍ୟାପ୍ସିକମ୍, ଆପଣଙ୍କର୍ ଯେନ୍ ବି ଭେଜିଟେବଲ୍ସ ଅଛେ, ଆପଣ ଏଥିରେ ଦେଇପାରବେ। ଆଉ କାଣା ବନେଇଛେଁ ଯେ ଆଗାଡ଼କେ ଦେଖବେ, ବହୁତ ବଢ଼ିଆ ଲାଗଲା, ବହୁତ କ୍ରିସ୍ପି ବି ହେଲା ଆଉ ଟେଷ୍ଟ ବି ଭଲ୍ ଥିଲା ଏଥିରେ। ଏଟାକେ ଟିକେ ଟେଷ୍ଟି କରବାର୍ ଲାଗି ଗୋଲମରିଚକେ ଟିକେ ଠେସି କରି ଗୁଣା କରି କରି ଦେଇଛେଁ, ଧନିଆକେ ଟିକେ କୁଟି କରି ଦେଇଛେଁ, ଆଉର୍ ଛୋଟ ଛୋଟ କାଟି କରି ପିଆଜ ଦେଇଛେଁ। ଟିକେ ସଲ୍ଟ ଦେମା, ଟେଷ୍ଟ ବେଟର କରବାର୍ ଲାଗି, ସଲ୍ଟ ନାଇଁ ଦେଲେ ତ ଭଲ୍ ନାଇଁ ଲାଗେ। ଆଉ ଏଠାନେ ଟିକେ ମସାଲା ପାଉଡର ଦେଇଛେଁ, ଯେନ୍ଟା କି ଧନିଆ ପାଉଡର ଆଉର୍ ଜିରା ପାଉଡର। କାଏଁକରି କି ବାଜରାର ଅଟାର ଟେଷ୍ଟ ଟିକେ ବିଟର ଆଏସି, ଟିକେ ଅଲଗା ଆଏସି, ତ ସେଥିର୍ଲାଗି ତାକେ ଟେଷ୍ଟି କରବାର୍ ଲାଗି ଆମେ ଏଟା ସବୁ ଦେମା। ଆଉ ଖାଲି ଖାଲିଟା ଖାଇଲେ ଟିକେ ଭଲ୍ ନାଇଁ ଲାଗେ, ତ ଏଇଟା ସବୁ ମିଶେଇକରି ଯଦି ଆପଣ କରବେ ତ ବହୁତ ବଢ଼ିଆ ଲାଗବା। ଏଠାନେ ଟିକେ ହ୍ୱାଇଟ୍ ରାଶି ବି ମୁଇଁ ମିକ୍ସ କରିଦେଇଛେଁ। ତ ଏଟାକେ ଟିକେ ସାନି ଦେଇକରି ଆମେ ରଖିଦେମା। ଆଉ ଯେନ୍ଥିରେ ମୁଇଁ କାଟିଥିଲି ପରିବା, ସେଥିରେ ଟିକେ ପାନି ଦେଇକରି ମୁଇଁ ସାନି ଦେଲି। ଓହୋ, ବେଶୀ ପାନି ହେଇଗଲା। ପକେଇ ତ ସାଇଲିନ, କାଣା କରମି? ଠିକ୍ ଅଛେ, ଆଗାଡ଼କେ ଯାଇକରି ଦେଖମା କାଣା କରମି। ଯଦି ବେଶୀ ଟିକେ ପାନିଆ ହେଇଯାଉଛେ, ତାହେଲେ ଆଗାଡ଼କେ ଯାଇକରି ମୁଇଁ ଆପଣଙ୍କୁ ଦେଖାମି ମୁଇଁ ଏଟା କାଣା କରିଛେଁ। ତ ଏଟାକେ ମୁଇଁ ଢାପିକରି ଏଛିନି ରଖିଦେମି। ଅଟା ଏ, ଟିକେ ଫୁଲି ଯିବା। ଆଉ ମିଲେଟ୍ ତ ଆମର୍ ହେଲ୍ଥ ଲାଗି ବହୁତ ହି ବଢ଼ିଆ ଏ, ଆପଣମାନେ ଜାନିଥିବେ ନିଶ୍ଚୟ। ଏଟା ନେଇଛେ ମୁଇଁ ଟମାଟର ଚଟନି ବନାମି ଏଛେନକା। ଟମାଟର ଚଟନି ତାର୍ ସଙ୍ଗେ ବହୁତ ହି ବଢ଼ିଆ ଲାଗଲା। ସୁରଷୋ ଟିକେ ଫୁଟେଇ ଦେଇକରି ଲେସୁନ ଟିକେ ଆଉ କଞ୍ଚା ମିର୍ଚା ଟିକେ, ଆପଣ କେତେ ଖାଇବେ ସେ ଅନୁସାରେ ନେବେ, ମିର୍ସିଙ୍ଗା ପତର ଆଉ ହିଙ୍ଗୁ, ଏଟାକେ ଟିକେ ଭଲ୍ କରି ଭାଜିଦେମି। ଆଉ ସେଥିରେ ଟମାଟର ଟିକେ ମୁଇଁ କାଟି କରି ଦେଇଛେଁ। ଆପଣ ଆପଣଙ୍କର ହିସାବରେ କେତେଟା ଟମାଟରର ଚଟନି ବନାବେ ଯେ ବନାବେ। କିନ୍ତୁ ଏନ୍ତା ୱେରେ ଯେନ୍ ବନେଇଥିଲି ମୁଇଁ ଚଟନିଟା, ଏତାର୍ ସଙ୍ଗେ ବହୁତ ଟେଷ୍ଟି ଲାଗୁଥିଲା, ବଢ଼ିଆ ଲାଗୁଥିଲା। ତାର୍ ସଙ୍ଗେ ଟିକେ ସଲ୍ଟ ଦେଇଦେମା, କାଁ କରିକି ସେଟାକେ ଜଲ୍ଦି ସିଝବା ଆମର୍ ଟମାଟର, ସେଥିଲାଗି। ଟମାଟର ସିଝିଗଲା ଆଉତରୁ ଦେଖୁନ୍ ଟିକେ ସିଝିଗଲାନ, ଏଥିରେ ଟିକେ ପାନି ଦେଇଦେମି। ଏଛିନିକା ସନ୍ଥଲି ହେଇଗଲାନ, ତ ମାନେ ପାନି ଟିକେ ଦେଇକରି ଢାପିକରି ରଖିଦେମା ବେଲେ ଏଟା ଆଉ ଟିକେ ଭଲ୍ କରି ସିଝିଯିବା। ତାର୍ ଉତରୁ ଆମେ ଏଟାକେ ଥଣ୍ଡା କରିକରି ଏତାର୍ ଚଟନି ବାଟମା। ଆଜିର ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗବା, ତାହେଲେ ଲାଇକ୍, କମେଣ୍ଟ ଆଉ ସେୟାର କରବା ଲାଗି ବିଲକୁଲ ବି ନାଇଁ ଭୁଲବେ। କମେଣ୍ଟଟେ ଲେଖା ଲେଖବେ ବେଲେ ମତେ ଟିକେ ଭଲ୍ ଲାଗବା, ମୁଇଁ ମୋଟିଭେଟ୍ ହେମି, ଆଉ ବଢ଼ିଆ ବଢ଼ିଆ ରେସିପି ଆପଣମାନଙ୍କର ଲାଗି ନେଇକରି ଆସମି। ଦେଖୁନ୍, ଏଠାନେ ମୁଇଁ ବାଟିଦେଲି ଟମାଟରକେ, ଥଣ୍ଡା ହେଇଗଲା ଆଉତରୁ ସେଥିରେ ଟିକେ ଲେମ୍ବୁ ଚିପୁଛେଁ ମୁଇଁ। ଇତାର ଟେଷ୍ଟ ଭଲ୍ ଲାଗ୍ସି, ଲେମ୍ବୁ ଟିକେ ଚିପିକରି ଏଥିରେ ଦେମା ବେଲେ। ଆଉ ଟିକେ ବାଗିର୍ ସଲ୍ଟ ଦେଲି, ଆଉ ଟିକେ ଚିନି ଦେମା, ଏକଦମ ଟିକେ ବାଗିର୍ ଚିନି ଦେଇଛେଁ, ଟିକେ ବାଲାନ୍ସ କରବାର୍ ଲାଗି। ଆମର୍ ଦେଖୁନ୍ ସେ ଅଟାଟା ଟିକେ ପାନିଆ ହେଇଯାଇଥିଲା, ତ ମୁଇଁ ଆଉ ଟିକେ ଏକ୍ସଟ୍ରା ଏଥିରେ ବାଜରା ଅଟା ମିଶେଇ ଦେଲି। ଆଉ ତାର୍ କଲର୍ ଟିକେ ଭଲ୍ ଆସ୍ବା ବୋଲିକରି ଟିକେ ହଲ୍ଦି ଦେଇ ଦେଇଛେଁ। ହଲ୍ଦି ଆଘରୁ ଦେଇଥିଲେ ବି ହେଇଥିତା, ହଲ୍ଦି ମୁଇଁ ଭୁଲି ଯାଇଥିଲି, ତ ମୁଇଁ ଏଛିନିକା ହଲ୍ଦି ପକେଇ ଦେଇଛେଁ। ଇଟାକେ ଟିକେ ଫ୍ଲଫି କରବାର୍ ଲାଗି ଏଠାନେ ପକଉଛେଁ ମୁଇଁ ଗୁଟେ ଛୋଟ ଚାମଚ ଇନୋ। ଆପଣ କେତେ କ୍ୱାଣ୍ଟିଟିର ନେବେ ଯେ ସେ ଅନୁସାରେ ପକାବେ। ଆଉ ସେ ତାର୍ ଉପରେ ଟିକେ ଲେମ୍ବୁ ରସ ଦଉଛେଁ। ଆଘରୁ ବି ମୁଇଁ କହିଲି କି ବାଜରାର ଅଟାର ଟେଷ୍ଟ ଟିକେ ଏତେ ଭଲ୍ ନାଇଁ ଲାଗେ, କିନ୍ତୁ ହେଲ୍ଥ ଲାଗି ବହୁତ ଭଲ୍ ଏ, ତ ସେଥିଲାଗି ଆମେ ତାକେ ଖାଏମା। ଆଉ ଟିକେ ଏନ୍ତା କରିକିରି ବନାମା ବେଲେ ଏଟା ଆଉ ଟିକେ ଟେଷ୍ଟି ହେଇଯିବା। ତ ଏଛିନିକା ଆମେ ଚାଲୁନ୍ ବନାମା ଏଟାକେ। ଅପ୍ପେ ମେକରରେ ମୁଇଁ ଏଟା ବନେଇଛେଁ। ଭଲ୍ କରି ଅଏଲ୍ ଦେଇକିରି ତାକେ ଗ୍ରୀସ୍ କରିଦେମା ଆଉ ଗରମ ବି ଭଲ୍ ହେଇକିରି ହେଇଥିବାର କଥା। ଆପଣମାନେ ମୋର୍ ଭିଡିଓକେ କେନୁ କେନୁ ଦେଖୁଛନ୍ ଯେ ମତେ କମେଣ୍ଟଥି ଲେଖିକିରି ଜନାତେ ବେଲେ ମତେ ବେଶୀ ଖୁସି ଲାଗତା। ତ ଚାଲୁନ୍, ଏଟା ଗରମ ହେଇଗଲାନ। ଏଛିନିକା ତାକେ ଆଉ ଟିକେ ବେଟର କରବାର୍ ଲାଗି ମୁଇଁ ଏଥିରେ ଟିକେ ରାଶି ପକେଇଦେଲି। ଆମର୍ ଦେଖବାକେ ବି ଭଲ୍ ଲାଗବା ଯେତେବେଲେ ଆପେ ତିଆରି ହେଇଯିବା ଆମର ଏଇ ବାଜରା ମିଲେଟ୍ର। ତ ସେଥିରେ ମୁଇଁ ପକେଇ ଦଉଛେଁ ଚାମଚେ ଲେଖା। ଆମେ ଏଥିରେ ଇନୋ ଦେଇଛୁଁ, ତ ଏଇଟା ସଫ୍ଟ ବି ରହେବା ସେଥିର୍ ଲାଗି, ଆଉ ଟିକେ ଜାଲିଦାର ବନାବା ସେଥିର୍ ଲାଗି ଆମେ ଏଠାନେ ଇନୋର ୟୁଜ୍ କରିଛୁଁ, ସୋଡ଼ାର ୟୁଜ୍ ନାଇଁ କରି ମୁଇଁ ଏଠାନେ। ଦେଖୁନ୍, ଏଟା ହେଇଗଲାନ, ଏଟାକେ ମୁଇଁ ଏଛିନିକା ଉଲ୍ଟେଇ ଦଉଛେଁ। ଯେତ୍କିଟା ଉଲ୍ଟିବା ମୁଇଁ ସେତ୍କିଟା ଉଲ୍ଟାମି, ଆଉ ଯେନ୍ଟା ନାଇଁ ଉଲ୍ଟିବା, ଏଟା ମାନେ ନିହା ହୁଏ, ଏଟା ନାଇଁ ଉଲ୍ଟେ, ମୁଇଁ ହେଥିଲାଗି ତାକେ ଢାପିକିରି ଆଉ 5 ମିନିଟ୍ ଛାଡ଼ିଦେମି। ଗ୍ୟାସ୍କେ ମୁଇଁ ଚେଞ୍ଜ କରିଦଉଛେଁ, ଏଟାକେ ଛୋଟ୍ ଗ୍ୟାସ୍କେ ନେଇ ଯାଉଛେଁ, ଆଉ ସେମ୍ ସେହି ଗ୍ୟାସ୍ରେ ମୁଇଁ ବସଉଛେଁ ଆଉ ଗୁଟେ ପ୍ୟାନ୍। ଇ ପ୍ୟାନ୍ରେ ଏନ୍ତା ଗୋଲ ଗୋଲ ଏଟା ଟିକି ବାଗିର୍ ତିଆରି କର୍ମା ଆମେ, ସେହି ବ୍ୟାଟରଠୁ ତିଆରି କର୍ମା। ଉତ୍ତପମ ବାଗିର୍ ବି ଆପଣ ଏଟାକେ କହିପାରନ୍। ଯଦି ବଡ଼୍ ତାୱାରେ ଟିକେ ବଡ଼୍ଟେ ଲଗଉଛନ୍, ମୁଇଁ ଛୋଟ୍ ତାୱାରେ ଛୋଟ୍ ଛୋଟ୍ଟା ବନେଇଛେଁ। ଆପଣ ଯଦି ଇ ପ୍ୟାନ୍ ନାଇଁ ରଖି ବେଲେ ଆପଣ ଗୁଟେ ବଡ଼୍ ତାୱାରେ ଛୋଟ୍ ଛୋଟ୍ ପିସ୍ କରିକିରି ଲଗେଇ ପାରବେ, ୟା ଫିର୍ ଗୁଟେ ପିସ୍ କରିକିରି ଆପଣ ବଡ଼୍ଟେ ବନେଇ ପାରବେ। ତ ଏଥିରେ ମୁଇଁ ଟିକେ ଟିକେ ଦେଇଦେଲି, ଆଉ ଏଟାକେ ବି ଆମେ ବନେଇଦେମା ଏଠାନେ। ରେସିପି ଆପଣ ବ୍ରେକଫାଷ୍ଟରେ ବି ଖାଇପାରନ୍, ଏଟାକେ ଇଭିନିଂ ସ୍ନାକ୍ସରେ ବି ଖାଇପାରନ୍, ୟା ଫିର୍ ରାତି ଡିନରରେ ବି ଚଟନି ସାଙ୍ଗେ ଖାଇପାରନ୍। କେତେବେଲେ ବି ଆପଣ ଇଟାକେ ଖାଇପାରନ୍। ଦେଖୁନ୍, ସେ ଆପେ ମେକର ଯେନ୍ଟା ଥିଲା, ମୁଇଁ ତାକେ ଟର୍ନ କରିଦେଇକିରି ରେଡି କରିଦେଲିନ। ଆଉ ଇଟା ବି ଆମର୍ ରେଡି ହେଇଗଲାନ। ଦୁଇ ସାଇଡ୍ ଉଲ୍ଟେ ପୁଲ୍ଟେ କ୍ରିସ୍ପ ହେଲା ତକ୍ ମୁଇଁ ତାକେ ଲୋ ଫ୍ଲେମ୍ରେ ବସେଇକିରି ଭାଜି ଭାଜିକିରି କରିଛେଁ। ତ ଚାଲୁନ୍ ବାଢ଼ି ଦେମା। ଏତକର ଚଟନି ତ ମୁଇଁ ଆଗରୁ ଆପଣଙ୍କୁ ଦେଖାଲି, ଚଟନି ରେଡି ହେଇଯାଇଛେ ଆଉ ବହୁତ ଟେଷ୍ଟି ହେଇଛେ। ଆଉର୍ ବାଜରାର ଆପେ ଆଉ ବାଜରାର ଟିକ୍କି କହିପାରନ୍ କି ବାଜରାର ଉତ୍ତପମ। ରିଏଲି ଆଜିର ଇ ବାଜରାର ରେସିପି ବହୁତ ହି ଟେଷ୍ଟି ଆଉର୍ ବହୁତ କ୍ରିସ୍ପି ହେଇଛେ। ଆପଣମାନେ ଘରେ ନିଶ୍ଚୟ ଥରେ ଥରେ ବନାବେ ଆଉର୍ ଖାଇକିରି ମତେ କହେବେ। ମୁଇଁ ବତଉଛେଁ ଖାଇକିରି ଆପଣଙ୍କୁ କେନ୍ତା ଲାଗୁଛେ ଯେ ଇତାର ଆୱାଜ ଶୁନୁନ୍। ବହୁତ ଟେଷ୍ଟି, ବହୁତ ବଢ଼ିଆ ଲାଗୁଛେ, ନିଶ୍ଚୟ ବନାବେ। ଫିର୍ କିଛି ଆପଣମାନଙ୍କର ଲାଗି ନେଇକିରି ଆସ୍ମି। ଆଜିର ରେସିପିକେ ଏନ୍ଜୟ କରୁନ୍। ଜୁହାର।